ଗାଁରେ ରହେସି ପାଗଲି, ଚୁଲବୁଲିଟା। ସବୁବେଲେ ହସୁଥିସି, ସବୁବେଲେ। ଆଉ ତାର୍ ହସିରେ ସବକେ ହସଉଥିସି। ଘରର୍ ସବକନୁ ଫାଷ୍ଟ ତାର୍ ଦିନ ଷ୍ଟାର୍ଟ ହେସି। କେହି ନାଇଁ ଉଠବାର୍ ଆଗରୁ ଫାଷ୍ଟ ସେ ଉଠସି। ପାଗଲି ଅଲଗା ଟୁକେଲ୍ ମାନକର୍ ଏନ୍ତା ନାଇଁ ସେ, ଯେନ୍ ମାନେ କି ସକାଲ ସକାଲ ଉଠସନ୍ ଆଉ ହ୍ୱାଟ୍ସଆପ୍, ଫେସବୁକ୍, ଇନଷ୍ଟାଗ୍ରାମ, ଏନ୍ତା ହିଁ ବହୁତ ସାରା ସୋସିଆଲ ମିଡ଼ିଆ ୟୁଜ୍ କରସନ୍ ଆଉ ପୁରା ସକାଲଟା ହେନ୍ତା ହିଁ ବିତେଇ ଦେସନ୍। ପାଗଲି ହେନ୍ତା ବିଲକୁଲ ବି ନାଇଁ ସେ। ହେନ୍ତା ନାଇଁ ସେ କି ସେ ସୋସିଆଲ ମିଡ଼ିଆ ୟୁଜ୍ ନାଇଁ କରେ, କରସି, ହେଲେ ବହୁତ କମ୍। ଏସବୁରେ ଧ୍ୟାନ ନାଇଁ ଦେଇକରି ପାଗଲି ଉଠୁନ୍ ସାର୍ ଫାଷ୍ଟ ଘରର୍ କାମରେ ଧ୍ୟାନ ଦେସି। ଖୁରି ଗିନା ମାଜି ସାରିଲା ପରେ ଘର ଦୁଆର ଝାଡ଼ୁ କରସି। ଖାଲି ଏତେ ହିଁ ନାଇଁ, ପାଗଲି ନିଜର ହେଲ୍ଥର ବି ଧ୍ୟାନ ରଖସି। ଗୁଟେ ସେଣ୍ଟେନ୍ସରେ କହବାକେ ଗଲେ, हज़ारों लाखों करोड़ों में एक है मेरी पगली। ପାଗଲିକେ ହଜାରେ ଲୋକ୍ ଦେଖସନ୍, ହେଲେ ମତେ ପାଗଲି ଦେଖସି। ପାଗଲିକେ ସଭେ ଭଲ୍ ପାଏସନ୍, ହେଲେ ମତେ ସେ ଭଲ୍ ପାଏସି। I love you, dear. Love you so much.